ହେଲୋ ଗାଇସ୍, ଜୁହାର୍, ଜୟ ମା ଶାରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉର୍ ଆମର୍ ନିନିର ବାର୍ଥଡେ ଭିଡିଓ ମୁଇଁ ଦୁଇଟା ଦେଲିନ, ସେଟା ମାନେ ତ ଦେଖିଥିବେ। ଆର୍ ଏତେ ଲମ୍ବା ଭିଡିଓ ହେଇଯାଇଥିଲା ଯେ କାଲିର ଭିଡିଓ ଯେନ୍ ଆପଣମାନେ ଦେଖିଛନ୍ କିନି, ହେଟା 40 ମିନିଟ୍ର, 40-45 ମିନିଟ୍ର ହେଇଥିଲା ବେଲେ କିନି ମୁଇଁ କାଟି କୁଟା କରି ହେଟା 25 ମିନିଟ୍ର ଗୁଟେ ଦେଇଥିଲି। ଆଉ ଇଟା ଫିର୍ ଅଧା ଇଟା ରହିଯାଇଥିଲା ବେଲେ ଇଟା ଫିର୍ ଦେଇ ଦଉଛେଁ। କେନ୍ତା ବେଲେ କିନି ମେମୋରିଟେ ରହିଯିବା ବୋଲିକରି କିନି ଆମେ ସବୁ ଟିକେ ଟିକେ ଦେଇଥିସୁଁ, ହେଥିର୍ ଲାଗି ଲମ୍ବା ହେଇଯାଉଛି। ବେଲେ ଇଟା କାଁ ହେଲା ଯେ ତାର୍ ମାନେ ଭିଡିଓ କରିଛୁଁ, ଫେର୍ ଡିଲିଟ୍ କର୍ମୁ ବୋଲି ମୁଇଁ ଟିକେ ଟିକେ ଦେଇ ଦଉଛେଁ, ଆପଣମାନେ ଦେଖୁନ୍। ଆଉ ଏଟା ତ ସବୁ ଖାଇ ଖୁଆ କରି ହେଟା ଗଲେ, ଆଉ ଭଲ୍ ହିସାବେ ଖାଇ କରି ଗଲେ ବେଲେ ଭଲ୍ ଲାଗ୍ଲା। ଆର୍ ଦେଖିବେ, ଯେତେ କବାର୍ କମ୍ ପଡ଼ୁ ଭଲେ କିନି ଛୁଆମାନେ ଭଲ୍ ହିସାବେ ଖାଇ ଖୁଆ କରି, ଛୁଆମାନେ କାଣା, ଯିଏ ହେଲେ ଗଲେ ଭଲ୍ସେ ଖାଇ ଖୁଆ କରି ଗଲେ କିନି ଭଲ୍ ଲାଗ୍ସି ମନ୍, ତାର୍ ମାନେ କବାର୍ କମ୍ ନାଇଁ ବାଧେ। ଆର୍ ଇଟା ଦେଖୁନ୍, ଏତ୍କି ଟି ଅଘଲି ଯାଇଛେ ବଲୁନ୍ ତ, ବେଲେ ଇଟା ସବୁ ରଖି ରୁଖା ଦେମି। ଆଉର୍ ଦେଖୁନ୍ ତ, ମୁଇଁ କିନି କବାର୍ କମ୍ ଟିକେ ଯଦି ବେଶୀ ହେଇଗଲେ କିନି ମତେ ଭୋକ୍ ନାଇଁ କରେ, ବେଲେ ମୁଇଁ କିନି ହେଟା ଟିକେ ଖାଏଲି। ଆଉ ଦେଖିବେ, ହେତେ କବାର୍ କମ୍ କରିକି ସବୁ ଯଦି ଏକ୍ଲା ଯଦି କିନି କରବେ କିନି, ଭୋକ୍ ଭୋକା ନାଇଁ କରେ ନିଜେ କରିଥିଲେ। ଆର୍ ଉନ୍ଝା ଲୋକ୍ କଲେ ଖାଏବାର୍କେ ସେଟା ଭଲ୍ ଲାଗ୍ସି। ଆର୍ ନିଜେ କରିଥିଲେ ମୁଇଁ କିନି ଛନା ପନା ଯାହା ଜିନିଷ୍ କରେଁ କିନି, ନିଜେ କଲେ ମତେ କେନ୍ତା ଯେ ଭଲ୍ ହିଁ ନାଇଁ ଲାଗେ ଖାଏବାର୍କେ। ଆଉ ଛୁଆମାନଙ୍କର୍ କଥା କାଣା କହେବେ, ଆମର୍ ନିନି ତ ଏତେ ଅଧୈର୍ଯ୍ୟା ଯେ ଦେଖୁନ୍, ତାର୍ ମାନେ ଗିଫ୍ଟ ଖୁଲି ପକାଲାନ। ଆର୍ ଇ ଗିଫ୍ଟ କିନି ଦେଖବାର୍ କାରଣ୍ ହଉଛେ, ଏନ୍ତା ବଢ଼ିଆ ଜିନିଷ୍ଟେ ଅଛେ ଯେ ସେଟା ଆପଣମାନଙ୍କୁ ଦେଖାମି। ବଢ଼ିଆ। ସବୁଥିରୁ ବେଷ୍ଟ ନି? ହଁ ବା। ବଢ଼ିଆ ଲାଗଲା ଗା। ଆଉ ଇଟା ଆମର୍ ଉପରେ ଯେନ୍ ରହେସନ୍ ବାବୁ ଇଟା ଦେଇଛନ୍। ଦେଖୁନ୍, କେଡ଼େ ସୁନ୍ଦର୍ ଗଣେଶ ମୂର୍ତ୍ତିଟେ, ପୁରା ଦେଖୁଥାମି ତାର୍ ଲାଗୁଛେ। ଏନ୍କେ ଆନ ଫଟୋଟେ। ମସ୍ତ ଦିଶଛନ୍ ନି? ଆମର୍ ବି ଗଣେଶ ବାବା ଆଏଜ୍ ଆସ୍ଲେ। ଆମର୍ ଏନିକେ ବିଦ୍ୟା ବୁଦ୍ଧି ଦେବେ ନା ବେଟା। ମନ୍ ଖୁସ୍ ହେଇଗଲା ରେ ଦେଖିକରି। ସତେ। ନି? ବଢ଼ିଆ। ଆଉ ଗଣେଶ ମୂର୍ତ୍ତିଟା ଦେଖିକରି ଏତେ ଖୁସ୍ ଲାଗଲା ଯେ କାଣା କହେବି, ସାକ୍ଷାତ୍ ଗଣେଶ ମହାପ୍ରଭୁ ଆସିଗଲେ ମିତାଲ୍ ଲାଗଲା ପୁରା। ଆଉ ତାର୍ ସାଙ୍ଗମାନେ ଗଲେ ଏଟା ସବୁ ଗିଫ୍ଟ ମାନେ ଦେଇଥିଲେ। ମୁଇଁ ଆର୍ ଗୁଟେ ଗୁଟେ କରି ନାଇଁ ଦେଖେଇନ, ସମସ୍ତେ ଦେଇଥିଲେ ଏଟା। ହଁ ଆଣ୍ଟି। ଇଟା ମାନେ ନି ଖାଇକରି ଯିବା ଯେ, ଇଟା ଆଲୁ ସିଝେଇ ନେଇଛେଁ, ଦାଏଲ୍ ଇଟା କରଘିନି, ଆଉ ଇଟା ଭାତ୍ ତ ହେଲାନି, ଆଉ ଇଟା ଫ୍ରାଏ ଦେବି। କେନ୍ ଏଟା ଅଲଗା କରି, ଇ କପଡ଼ା, କପଡ଼ା। କପଡ଼ା। ଏଟା ମାନେ ଟିଫିନ୍ ନେବା ନାଇଁ? ବାପା ଲାଗି ରୁଟି କଲି, ଖାଇକରି ଗଲେ। ହଁ। ଏଟା ରୁଟି ନାଇଁ ଗଲେ। ଆମର୍ ନିନି ଚିଟକା ଖାଇବା ନା ଗା। ଟମାଟର, ପିଆଜ ଆର୍ ଆଲୁ ଚିଟକା ମାନେ ନି ପସନ୍ଦ କରସି। ଏ ନେ ବୋତଲ ନୁ ପାଏନ୍ ପୁନି ଭରଲୁ? ଗାଧି ସାରିଲିନ, ସେନୁର ସୁନ୍ଦରା ନୁହେଁ। ଆମର୍ ନିନି ଇଟା ଫେର୍ ବାଜିଲା, ଦେଖୁଛୁ? ଆମର୍ ନିନି ଇଟା ସ୍କୁଲ ଯାଉଛି। ବାଜି ନେଲା ରେ ବେଟା। ଏଡ଼େ କେନ୍ତା ବାଜୁଛେ ଏତ୍କି ରେ? ହେଁ? ଆରେ ମୋର୍ ଛୁଆ। ରାତି ଗଲେ ଇନକେ ବାଜିଥିଲା, ସକାଲୁ ଇନକେ ବାଜିଲା। ଆମର୍ ନିନି ଗଲା, ଇହାଦେ ମୁଇଁ ପୂଜା ପୂଜି କରମି, ଆଉ ତାପରେ ଘର୍ ଦୁଆର୍ ଟିକେ ଫେର୍ ଝାଡ଼ବାର୍ ଅଛି। ଦୀପାବଲି ତ ପାଗ୍ ଆସିଗଲାନ, ଆର୍ 2 ଦିନ୍ ଅଛେ ବେଲେ ଘର୍ ଦୁଆର୍ ଟିକେ ଝାଡ଼ମି। ଆର୍ ତାପରେ ସଫା ସୁତରା ଟିକେ ସବୁ କରମି। ସଫା ସୁତରା ତ ଡେଲି ଡେଲି ହେନ୍ତା କରୁଛୁଁ ବେଲେ ଘର୍ ଦୁଆର୍ ଟିକେ ଝାଡ଼ି ଦେମି। ଆର୍ ସବୁ ପୁଛା ପୁଛି ଟିକେ କରମି, ପଛେ କରମି ବଲୁନ୍ ତ, ଆଗ ପୂଜା କରସି, ତାପରେ ରନ୍ଧା ତ ସରିଗଲାନ। ଯାଉଛେଁ ସିନ୍ଦୁର୍ ସୁନ୍ଦୁରା ଟିକେ ମାଖମି। ଗାଧି ସାରିଲେ ଆକ୍ଚୁଆଲି ମାଖବାର୍ କଥା, କାଁ କରବେ, ଟାଇମ୍ ହିଁ ନାଇଁ ହେବା। ଏଟା ଆମର୍ ଆଜ୍ଞା କର୍ଲା ଶାଗ୍ ଆନିଛନ୍, ଦେଖୁନ୍ କେନ୍ତା କରି ପୁରା ସିଧା ଘିଚି କରି ଧରି ଆନିଛନ୍। ଏଇଟା କିନି 2 ଦିନ୍ ହେଲାନ ଆନ୍ଲେନ ବେଲେ କିନି ଏତେ କବାର୍ ଥିଲା ଯେ ବାଛି ନାଇଁ ହଉଥାଇ। ବେଲେ ବାଛି କରି ଏଇଟା ରଖ୍ଲି। ଦେଖୁନ୍ ତ, ଏଇଟା ସିଧା ଘିଚି ଆନିଛନ୍। ଏଟା ବାଛବାର୍ ଇହାଦେ କେତେ ବେଲ୍ ଲାଗ୍ବା। କେତେଟେ କର୍ଲା ଶାଗ୍, କର୍ଲା ମାନେ ଗଲେ ଏଟା। ଇ କର୍ଲାର ମଞ୍ଜି ପକେଇନେଲେ କିନି ଗଛ୍ ହେବା, ଏଟା ପକେଇ। ଏଦେ କର୍ଲା। ଏତ୍କି ଇଟା ବାଛ୍ଲି। ଆର୍ ଏତ୍କି ଫିକ୍ମି, ଏତ୍କିଟେ କାଁ କର୍ମି? ଦିନେ ଅଧେ ରାନ୍ଧ୍ଲେ ଭଲ୍ ଲାଗ୍ସି, ଏତ୍କିଟେ ଫେର୍ ହେଲେ କେନ ରାନ୍ଧ୍ତି। ଏକେ ସରି ଏତ୍କିଟେ ଧରି ଆନସନ୍ ଯେ କିନି, ଏଇଟା କାଣା ଉଝାଟେ ଯେ ରଖ୍ମି। ଇଟା ଦେଖୁନ୍, ଦୀପାବଲି ଲାଗି କବାର୍ କାମ୍ ମୁଇଁ ଆରମ୍ଭ କରିଦେଲିନ। ଆର୍ ଇଟା ଝଡ଼ାଝଡ଼ି କରିଦଉଛେଁ, ଭିତର୍ ଘର୍ ଝାଡ଼ଲି, ଆର୍ ତାପରେ ଲାଟ୍ରିନ୍ ବାଥରୁମ୍ର ଉପର୍ ଘଲେ ଟିକେ ଝାଡ଼ିଦେଲି ସେ ଘର୍ର, ତାପରେ ବାରଣ୍ଡାର ଘଲେ ଝାଡ଼ଲି, ଆର୍ ଇ ଘର୍ ଝାଡ଼ୁଛେଁ। ତାପରେ ପଟିକ ଝାଡ଼ି କରି ଉପର୍ ଉପରା ସିଢ଼ି ସୁଢ଼ା ସବୁ ଝାଡ଼ି କରି ଉପର୍ ଘର୍ ଘଲେ ଝାଡ଼ିଦେମି। ଆର୍ ଆମର୍ ଘରେ ହେତ୍କି ଜଲା ନାଇଁ ହୁଏ ବୋଲନ୍ ତ, ଟିକେ ଟିକେ ଥିସି। ଆର୍ ହେଟା ମାନେ ତାପରେ ସବୁ ଅଲଗେଇ କରି ଟିକେ ଝାଡ଼ୁ ଝୁଡ଼ା କରି କରି ତାପରେ ପୁଛା ପୁଛି କରିଦେମି। ଆର୍ ଦେଖିବେ, ଏନ୍ତା ଜଲା ଝାଡ଼ିଥିଲେ କିନି ପୁଛା ପୁଛି ନାଇଁ ମାରଲେ ଟିକେ ଭଲ୍ ନାଇଁ ଲାଗେ। ଆର୍ ମୁଇଁ ସବୁ କିନି ସାଏଲି, ଗଧା ଗୁଧି ପୂଜା ପୂଜି ସାଏଲି, ଆମର୍ ନିନି ଗଲା, ଆଜ୍ଞା ଗଲେ, ସଭେ ଗଲେ, ଆର୍ ମୁଇଁ ଇଟା କରି ବସୁଛେଁ। ଆର୍ ସକାଲୁ ବି କବାର୍ ଯଦି କରବେ କିନି ସବୁ କବାର୍ ରହିଯାଏସି, ନାଇଁ ହେଲେ ନାଇଁ ଗାଧବାର୍ ଆଘରୁ କଲେ କିନି ଭଲ୍ ଲାଗ୍ସି। ହେଲେ ଗଲେ ଜଲା ହେତ୍କି ନାଇଁନ ବୋଲିକରି, ଗୁଣ୍ଡ ଗୁଣ୍ଡା ନାଇଁ ହୁଏ ବୋଲିକରି ମୁଇଁ ଏନ୍ତା କରିଛେଁ। ଆର୍ ଯେନ ଅତି ଜଲା ହେଇଥିବା, ଗୁଣ୍ଡ ଗୁଣ୍ଡା ହେଇଥିବା କିନି ଲୋକ୍ ଗଲେ ଅସ୍କଟ୍ ହେଇଯିବେ, ସେଥିର୍ ଲାଗି ନାଇଁ ଗାଧବାର୍ ଆଘରୁ କରାଯାଏସି। ଆମର୍ଟା ସଫା ସବୁ ଅଛି ବୋଲିକରି ମୁଇଁ ଗାଧେଇ କରି ଗଲେ କରୁଛେଁ। ହେତ୍କି ଗୁଣ୍ଡ ଗୁଣ୍ଡା ନାଇଁ ହୁଏ। ଆର୍ ଇଟା ଦେଖୁନ୍, ଆର୍ ମୁଇଁ କିନି ମାସ୍କ ଥରେ ଥରେ ଭଲ୍ସେ କର୍ସି, ଆର୍ ଯେତେବେଲେ ଯେନ ଜଲା ଟିକେ ପାଏସି କିନି ମୁଇଁ ଝାଡ଼ି ଝୁଡ଼ା ନେସି ବୋଲୁନ୍ ତ, ସେଥିର୍ ଲାଗି ଜଲା ହିଁ ଘରେ ନାଇଁ ହୁଏ, କେନୁ ଟିକେ ଟିକେ ଖାଲି ଥିସି ହେନ୍ତା। ଆର୍ ଇଟା ସବୁ ଦେଖୁନ୍, ହେଟା ଝାଡ଼ି ଝୁଡ଼ା ଦଉଛେଁ। ଆର୍ ଏନ୍ତା ଥି କଲେ କିନି ଭଲ୍ ହେସି ବୋଲୁନ୍ ତ, ହେଲେ ଟିକେ ହିଟି ହୁଟା ଯାଉଛି ବେଲେ ଫେର୍ ଟିକେ ବାନ୍ଧି ବୁନ୍ଧା ନେମି। ଆର୍ ଇଟା ଦେଖୁନ୍, ଏ ରେଲିଂ ନ ଟିକେ ଟିକେ ଜଲା ହେଟା ଲଟ୍କି ଥିସି ବେଲେ ହେଟା ସବୁ ଅଲଗେଇ ଦଉଛେଁ। ଆର୍ ହେନ୍ତେ ତ ଘର୍ ଦୁଆର୍ ସବୁବେଲେ ସଫା ସୁଫି କରୁଛୁଁ, ଯେତେବେଲେ ଦେଖିବେ ବେଲେ ଇଟା ସବୁ ସଫା ସୁଫି କରି କରି ରନ୍ଧା ଘର୍ ଘୁରା ହେଟା ସବୁ ସଫା କର୍ମି। ଆର୍ ଇଟା ଦେଖୁନ୍, ସିଢ଼ିକେ ଗଲି, ଇଟା ଚଢ଼ି ଆଇଲିନ। ଇନୁ ଟିକେ ଟିକେ ତାର୍ ମାନେ ଲଟକିଥିସି ଜଲାଜୁଲି। ଇଟା ସବୁ ଝାଡ଼ି କରି ଉପର୍ ଯେନ୍ ବଖରାଟେ ଅଛେ, ସେଟା ଫିର୍ ଟିକେ ଝଡ଼ାଝଡ଼ି କର୍ମି। ଆର୍ ଇଟା ଦେଖୁନ୍, ହିଟି ହୁଟି ଯାଉଛେ, ଭଲ୍ସେ ନା ବାନ୍ଧିକିନି। ବାନ୍ଧିଲେ ଗଲେ ଏନ୍ତା ଝାଡ଼ିଲେ ଟିକେ ହିଟି ଯାଉଛେ, ସେଥିର୍ ଲାଗି ଫେର୍ ଇଟା ଟିକେ ବାନ୍ଧି ବୁନ୍ଧା ଦଉଛେଁ। ଆଉ ଦେଖ୍ବେ ଯେ ବର୍ଷା ମାସେ ହେତ୍କି କିନି ଅସ୍କର୍ ନାଇଁ ହୁଏ, ଏତ୍କର୍ ଯେନ୍ ଶୀତ୍ ମାସ୍ ଆସ୍ଲା କିନି, ଏତ୍କର୍ ଟିକେ ସିଢ଼ି ସୁଢ଼ା ଅସ୍କଟ୍ ହେବା ଆର୍ ଜଲାଜୁଲି ଟିକେ ବେଶୀ ହେବା। ନାଇଁ ଆର୍ ଖରା ମାସେ ଗଲେ ଟିକେ ହେସି। ଆଉ ଇ ଶୀତ୍ ମାସେ ଏତ୍କି ଗୁଣ୍ଡ ଉଡ଼ବା, ତାପରେ ଯେ ଇ ସିଢ଼ି ଅସ୍କଟ୍ ହେବା ଯେ କିନି ଇଟା ଡେଲି ଘେ ଘେ ଝାଡ଼ୁ ଝୁଡ଼ା କଲେ ଯାକିର୍, ପୁଛାପୁଛି କଲେ ଯାକିର୍ ହେବା। ଡେଲି ତ ଆର୍ ନାଇଁ କରବାର୍, ହେନ୍ତା ସପ୍ତାହକ 2 ଦିନ୍ ପୁଛ୍ସି ଆର୍ ଡେଲି ଟିକେ ଟିକେ ଝାଡ଼ୁ କରିଦେସି, ନାଇଁହେଲେ ଭଲ୍ ହିଁ ନାଇଁ ଲାଗେ ବୋଲନ୍। ଇଟା ଦେଖୁନ୍, ଆମର୍ ନିନି ଯେନ୍ ବାର୍ଥଡେ ନାଇଁ କରିଥିଲା କେଁ, ଯେନ୍ ହାପି ବର୍ଥଡେ ଲଗେଇଥିଲା କିନି, ଏଇ ଦେଖୁନ୍ କେନ୍ତା ହିଟିଗଲା, ଇ କେନ୍ତା ହେଇଯାଇଛେ। ଇଟା ଗୁଟେ, ଇଟା ଗୁଟେ, ଆଉ ଇନ ପୁଟି ଟିକେ ଦେଇକରି, ପୁଟି ଅଛି ଘରେ, ପୁଟି ଟିକେ ଦେଇକରି ଇଟା କଲେ ହେବା। ଖାଲି କଲର୍ ଟିକେ ଦେଇ ଦେଇଥିସି ମଝା ଦିନ, ପୁଟି ଟିକେ ଦେଇକରି କରମି। କଲର୍ ଅଛି, କଲର୍ ଟିକେ ଟିକେ ମୁଇଁ ରଖିଥିସି ହେଥିର୍ ଲାଗି। ଏନ୍ତା ତାର୍ ମାନେ ଦେବାର୍ ଲାଗି। ଆର୍ ମତେ କାନ୍ଥି କିନି ଟିକେ ଅସ୍କଟ୍ ହେଲେ କେନ୍ତା ଭଲ୍ ନାଇଁ ଲାଗେ। ଏଟା ଶୁଖିଗଲେ ସମାନ ଦିଶିଯିବା। ଆର୍ ଦାଏଲ୍ ତ ହେଲାନ, ଆର୍ ଗୁଟେ କାଣା କର୍ମି? ଆଉ ଏଟା ଫିର୍ କର୍ଲା ଛାନ୍ମି। ଆର୍ ଆଜ୍ କର୍ଲା ଶାଗ୍ ନାଇଁ ରାନ୍ଧି। ବଡ଼ କେଡ଼େ କେଡ଼େଟା ନି? ମତେ ଦେଖ ତ ବଡ଼ ହେଲେ ଭଲ୍ ନାଇଁ ଲାଗେ କା, କେବେ ନାଇଁ ଖାଏ। ମତେ ବଡ଼ ହେଲେ ଭଲ୍ ନାଇଁ ଲାଗେ। ତମେ ଆର୍ ନିନି ଖାଇବ। ଆହା, ତିନିଟା ଆନିଛନ୍ତି ତିନି ଲୋକର୍ ଲାଗି। ମୁଇଁ ନାଇଁ ଖାଏ, ମୋର୍ ଟା କେ ନେବ ଭାଗ୍? ମୋର୍ ଭାଗ୍ ନିନି ଫାଲେ ଖାଏବା, ତମେ ଫାଲେ ଖାଏବ। ଡେଢ଼ ଡେଢ଼ଟା ଖାଏବ ହେଁ ଦୁଇ ଜଣ। ଆରେ ମୋର୍ ସେ ଛୁଆ ଥିଲେ, ସବୁଥି ସେ ଛୁଆକେ ମନେ ପଡ଼୍ସି। ସବୁ କଥା ଥିବା। ହେଁ? ଇଏ ପାଚିଛେ ଗୋ। ଲଦବଦାନୁ ପାଚିଲେ ଭଲ୍ ନାଇଁ ଲାଗେ। ଏଇଟା ରାତି ଉପରକେ ଆଇଛେ। ଗଛମାନଙ୍କୁ ଆଜ୍ ପାଏନ୍ ଦେଇ ନାଇଁ ପାରଲିନ। ରାତ୍ ହେଇଗଲାନ। ଏଇଟା ଶୁଖେଇଥିଲି କାଚି କରି, ଶୁଖିଗଲାନ। ଏଟା ମାନେ ଫେର୍ ସବୁ ନୁହେଁ ନେଇ ପାରେ ତେଲ୍ ନେମି ଇହାଦେ। ଇହାଦେ ଟିକେ ଉପରକେ ଆଇଲେ ଭଲ୍ ଲାଗ୍ସି। ଦୀପାବଲି ଲାଗି ହେଟା ଜଲେଇ ସାଇଲିନ ସବୁ। ଲିଚୁ ବଲ୍ ଲଗାଲିନ ହେଟା ଦୀପାବଲି ଲାଗି। ଆଉ କେତେ ଦିନ ଅଛି ଯେ? ଆଉ 3-4 ଦିନ ଅଛି।